ତ ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆମେ ସବ୍ ଠିକ୍ ଅଛୁ। ଆଉ ଆଜି ହେଇଗଲାନ ଶୁକ୍ରବାର, ଆଉ ସକାଲୁ ହେଟା ଗଲାନ ଇଶା ସ୍କୁଲ, ଆଉ ରିଶା ଶୁଇଛେ ତାଲେ। ଇହାଦେ ନିକେ 9:30 ବାଜିଗଲାନ, ଆଉ ପୂଜା ପୂଜି କାମ ଧାମ ସବୁ ସାରଲିନ। ଆଉ ନିକେ ଆଜି ଆମର କିଚେନର କାମ ଷ୍ଟାର୍ଟ ହେଲା, ଯେନ୍ଟା ଫଟା ଫୁଟି ଢକ୍ ଢାକ୍ ଆବାଜ ପଛଆଡ଼େ ଶୁଭୁଥିବା। ଆଉ ପହଲା ତ କ୍ଲୋଜ୍ କରବେ ଝରକା ଝୁରକି ସବୁ, ତା ପଲସ୍ତରା ହେବା, ତାପରେ ହେଇକିରି ବାକି ସବୁ କାମ ଧାମ ମାନେ କରବାର ଅଛେ। ଆଉ ନିକେ ମୁଇଁ ଯେନ୍ ନୂଆଖାଇ ଲାଗି ଶାଢ଼ୀ ଗୁଟେ ମଗେଇଛେଁ, ତ ଚାଲୁନ୍ ଆପଣମାନଙ୍କୁ ମୋର୍ ଶାଢ଼ୀ ଦେଖାମି, କେନ୍ତା ଶାଢ଼ୀ ମଗେଇଛେଁ ଯେ। ଆଉ ପୁରାପୁରି ପାଟ ଗୁଟେ ମଗେଇଛେଁ, ପୁରା ଏତେ ଶସ୍ତାରେ ଏତେ ସୁନ୍ଦର ପାଟ ଗୁଟେ ମଗେଇଛେଁ ଯେ ନି କହୁନ ପୁରାପୁରି। ତ ଆପଣମାନେ ଦେଖିଲେ ଜାନିପାରବେ। ତ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍ ଆଉ କହେବେ, କମେଣ୍ଟ କରବେ କେନ୍ତା ଲାଗଲା ମୋର୍ ଶାଢ଼ୀ ଯେ। ତ ଚାଲୁନ୍, ମୁଇଁ ଆପଣମାନଙ୍କୁ ଦେଖଉଛେଁ। ତ ଆଜି ଆଉ ଗୁଟେ ପାର୍ସଲ ଆସିଛେ, ତ ଆପଣମାନଙ୍କୁ ଦେଖଉଛେଁ। ମୁଇଁ ନୂଆଖାଇର ଶାଢ଼ୀ ମଗେଇଛେଁ, ଆଉ ଏଇଟା ପୁରାପୁରି ପାଟ ଶାଢ଼ୀ ଏ। ଦୁଇ ଲୋକ୍ କମେଣ୍ଟ କରିଥିଲେ, ଆଉ ତମେ ତମର ଜେଠେନ୍ ଶାଶ୍ ଲାଗି ଶାଢ଼ୀ ଘିନିନି, ଛି ଛି, ତମର ମେଣ୍ଟାଲିଟି କାଣା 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 ବୋଲିକିରି ଯେ ନି କହୁନ। ବେଲେ ମତେ ଏତେ ହସା ଲାଗଲା। ଟଙ୍କା 500 କି 600 ଟଙ୍କିଆ ଶାଢ଼ୀ ଗୁଟେକେ ମୁଇଁ ଏତ୍କି ହିଂସା ଅହଙ୍କାର କରମି କେଁ? ଆପଣମାନେ ନିଜେ ଭାବୁନ୍। ଆଉ ମୋର୍ ଶାଶୁ ତ ପହେଲା ହେନ୍ତା ଛପେଇ ଶାଢ଼ୀ ତ ପିନ୍ଧନେ କାନି, ଖାଲି ସମ୍ବଲପୁରୀ ଶାଢ଼ୀ ପିନ୍ଧସନ୍, ସେଟା ବି ଡେଲି ୟୁଜ୍। ତାକର୍ ଚାରିଟା, ମୋର୍ ଶାଶୁ ଇଆଡ଼ୁ ସିଆଡ଼ୁ ଶାଢ଼ୀ ପିନ୍ଧନି, ଗୁଟେ ବୋଲି ବୁହେନ୍ ସବୁଥିରୁ ବଡ଼୍, ତାକର୍ ଚାରିଟା ଯେନ୍ ଭାଇମାନେ ଅଛନ୍ ସବୁ ଅଫିସର ମାନେ। ଆଉ ବେଲେ ଚାରିଟା ଶାଢ଼ୀ ବର୍ଷକ ଯଦି ପାଇଲେ ବେଲେ ଟୋଟାଲି ବି ଶାଢ଼ୀ ପିନ୍ଧନେ କାନି କଟନ୍। ବିହା ହେଲା ଦିନୁ ସେ ନିକେ ଖାଲି ଏନ୍ତା ସମ୍ବଲପୁରୀ ଶାଢ଼ୀ, ସେଟା ବି ଦାମକିଆ ଶାଢ଼ୀ ମାନେ ପିନ୍ଧସନ୍। ଆଉ ଇଆଡ଼ୁ ସିଆଡ଼ୁ ଏରା ଗେରା ଶାଢ଼ୀ ପିନ୍ଧନି। ଏତେ ଅଶିକ୍ଷିତ ମାନେ, ଏତେ ଖତରନାକ ପୁରା ମେଣ୍ଟାଲିଟି ତମମାନଙ୍କର ହେ, ଆମର ନାଇଁ ନ। ଆମେ ତ ମିଲିମିଶିକି ଅଛୁଁ, ଏତେ ବରଷ ହେଲାନ ନିକେ ଆମର ଘରେ କଥା ନି ପଡ଼ବାର୍ ତାଲି। ଆର୍ ଇ ଟଙ୍କା 500 କି 700 ଟଙ୍କା ଲାଗି ମୁଇଁ ପାତର ଅନ୍ତର କରମି ନାନୀକେ? ଆଉ ଗୁରୁବାର ବେଲକେ କାଣା ତାକର୍ ଲାଗି ଶାଢ଼ୀ ନି ଆନିଥାଇ, ମୋର୍ ଲାଗି ଯେନ୍ତା ଶାଢ଼ୀ ଆନିଥିଲି ତାକର୍ ଲାଗି। ବାକି ନୂଆଖାଇ ଆଉ କେତେ ଦିନ ଅଛେ ତାଲି, ଆର୍ ଏଭନୁ କେତେ ଟେନସନ୍ ନଉଛନ୍ ମୋର୍ ଲାଗି ପୁରା। ହେଟା ଖାଲି ଶାଢ଼ୀ ମାନେ, ନାନୀ ତ ହେଟା 2 ମାସ୍ ତଲେ ହେନ୍ତା ଶାଢ଼ୀ ଘିନିକରି ପିନ୍ଧି ବି ସାରିଲେନ। ବେଲେ ମୁଇଁ ଦେଖିଲି, ମୋର୍ ଡିଜାଇନ୍ ଭଲ୍ ଲାଗଲା ଯେ ନିକେ ସମସ୍ତେ କହିଲେ, ଶାଢ଼ୀ ହେଟା ଝୁନି, ତାପରେ ମା ବି, ବେଲେ ମୋର୍ ମା ବି ହେନ୍ତାଟା ପିନ୍ଧେନି। ବେଲେ ନିକେ ମଗ କେନ୍ତା ଦିଶୁଛେ ବୋଲିକିରି ଆମେ ଜଷ୍ଟ ଖାଲି ମଗେଇ ଦେଖସୁଁ କେନ୍ତାଟା ଆଏବା ବୋଲିକିରି ଖାଲି ଜଷ୍ଟ ମଗାଲି ଖାଲି, ନ ଭିଡ଼ିଓରେ ହେନ୍ତା କହିଦେଇଛେଁ। ହେଁ, ବେଲେ ପୁରାପୁରି ଯେନ୍ କମେଣ୍ଟ ମାନେ ନି କହନ। ତ ଏଇଟା ଦେଖୁନ୍, ମୋର୍ ପାଟ ଶାଢ଼ୀ ଆସିଗଲାନ, ତ ମୁଇଁ ଆପଣମାନଙ୍କୁ ଖୁଲିକରି ଦେଖଉଛେଁ। ତ ଏଇଟା ଦେଖୁନ୍, ଏଇଟା ସପ୍ଟାପରର ପାଟ ଶାଢ଼ୀ ହେ, ପାଟ ନି ସେ, ପାଟ ବୋଲିକିରି ନି ଭାବେନ। ଆଉ ଏଇଟା ନିକେ ଫ୍ଲିପକାର୍ଟରେ ମୁଇଁ ମଗେଇଥିଲି। ଫ୍ଲିପକାର୍ଟରେ ଅଛେ, ଦେଖିବେ ଆରାମସେ, 750 କି କେତେ ତାର ରେଟ୍ ଅଛେ ଏଇଟା। ବେଲେ ନିକେ, ବେଲେ ମତେ ଏବେ ପାସରି ବି ଦେସି ଲିଙ୍କ୍, ହେଟା ଗୁଟେ କାଣା ଯେ ଆନିକେ ଦେଇ ହେଇଯିବା ଯେ, ବାକି ନିକେ ସୋର୍ ନି ପଡ଼େ ସେ ଭିଡ଼ିଓ ଛାଡ଼ଲା ବେଲେ। ବେଲେ ଇ ଶାଢ଼ୀଟା ଦେଖେଇଥଉନ୍, ଏଇଟା ଅନଲାଇନ୍ ବି ଆରାମସେ ମିଲିଯିବା, 700 ଟଙ୍କା ମାତ୍ର। ଏଇଟା 700, 750 ଅଛେ, 740, 750 ଗୁଟେ କେତେ ଅଛେ। ତ ମୁଇଁ ଖୁଲିକେ ଦେଖଉଛେ, ବସ୍ ଲୁକ୍ ନିକେ ପୁରାପୁରି ପାଟ ଭଲିଆ। ଖାଲି ଇ ବର୍ଡର ଟିକେ ଯଦି ନିକେ ହେନ୍ତା ଦେଇ ଦେଇଥିତା ସୂତା କାମ ଭଲିଆ ବେଲେ ନିକେ କିଏ କହି ନି ପାରଥିତେ କି ଏଇଟା ପାଟ ନି ସେ ବୋଲିକିରି। ଏଟା ଏତ୍କି ସାଇନିଂ ମାରୁଛେ ଯେ ପୁରା ନି କହୁନ, ପୁରାପୁରି ପୁରା ପାଟ ଭଲିଆ ଲାଗୁଛେ। ଆଉ ଏଇଟା ଦେଖୁନ୍ ଶାଢ଼ୀ ଏଇଟା, ଆଉ କେତେ ସାଇନିଂ, ବଢ଼ିଆ ସାଇନିଂ ମାରୁଛେ। ଆଉ ଏଇଟା ବ୍ରାଉନ୍ ଆଉ ରେଡ୍ କଲର୍‌ରେ ଶାଢ଼ୀ। କେନ୍ତା ଲାଗୁଛେ କହେବେ। ଆଉ ଏଇଟା ଆମେ ନୂଆଖାଇରେ ପିନ୍ଧମି କି ଶାଢ଼ୀ ଘିନମୁ ତାଲି, ଶାଢ଼ୀ ନୂଆଖାଇ ତ ଅଛେ ତାଲି ବହୁତ ଦିନ। ଆଉ ଏଭନୁ ଆପଣମାନେ ଏତେ ଟେନସନ୍ ନି ନଉନ୍, ଯେନ୍ ଦୁଇ ଲୋକ୍ କମେଣ୍ଟ କରିଛ। ଆମେ କାଣା ପିନ୍ଧମୁ କାଣା ନି ଯେ ନିକେ ଆମେ ଡିସାଇଡ୍ କରମୁ। ଆପଣମାନେ କିଏ ଅଛନ୍ ଯେ ମତେ କହେବାର୍ ଲାଗି? Get lost. ତ ମୁଇଁ ଇ ଶାଢ଼ୀ ପିନ୍ଧମି, କେନ୍ ଶାଢ଼ୀ ପିନ୍ଧମି ଯେ ଡିସାଇଡ୍ ନି କରବାର୍ ତାଲି, ନୂଆଖାଇ। ଆଉ 10 ଦିନ ନୂଆଖାଇ ଅଛେ ତାଲି, କାଣା ପିନ୍ଧମୁ କାଣା ନି ଯେ ନିକେ ଡିସାଇଡ୍ ନି କରବାର୍ ତାଲି। ତ ଯେନ୍ଟା ହେଲା ଗୁଟେ ପିନ୍ଧିଦେଲେ ଗଲା। ବାକି ଏଇଟା ଗୁଟେ ଭଲ୍ ଲାଗଲା। ଶାଢ଼ୀ ମାନେ ନିକେ ଆଗକେ ଦେଖୁନ୍ ପୁଜୁନ୍ତିଆ ଆସୁଛେ, ତାପରେ ଦଶହରା ମାସ ଆସୁଛେ। ଆଉ ଦଶହରାରେ ଯଦି ମାର୍ ଦୟା ହେବା ବେଲେ ଏଥର ଯଦି ପୂଜାରେ ବସ୍ମୁ ବେଲେ ତ ସବୁଦିନ ଗୁଟେ ଗୁଟେ ନୂଆ ଶାଢ଼ୀ ଦରକାର। ସେଥିର୍ଲାଗି ମୁଇଁ ଘିନି ଘୁନା କରି ସବୁ ରେଡ଼ି କରିଛେଁ। ଆଉ ସେ ଟାଇମ୍‌ରେ ପିନ୍ଧମି ଯଦି ବସ୍ମୁ ବେଲେ, ଆଉ ନାଇଁ ବସ୍ଲେ ତ ଫେର୍ ଏଇଟା ହେଲେ ପୁଜୁନ୍ତିଆରେ ପିନ୍ଧିଦେମି। କାଣା ଅଛି, ଯେନ୍ ଶାଢ଼ୀ ହେଲେ ଗୁଟେ ନୂଆଟା ପିନ୍ଧିଲେ ଗଲା। ହେଲେ ଆପଣମାନେ କାଁ କରି ଏତେ ଟେନସନ୍ ନଉଛନ୍? ଆପଣମାନେ ଏତେ ଟେନସନ୍ ନି ନଉନ୍ ମୋର୍ ଲାଗି। ମୁଇଁ କାହାକେ ଶାଢ଼ୀ ଘିନିଦେମି, କାଣା କରମି, ସେ ଚିନ୍ତା ମୁଇଁ କରମି। ଦେଖୁନ୍, ଏଟା ପିକୁ ବି ହେଇଛେ। ୱାଓ, ଖାଲି ଫଲ୍ କରବାର୍ ବାକି ଅଛେ। ଫଲ୍ ନି କଲେ ବି ଚଲବା, ଫଲ୍ ଟିକେ କରିଦେମା। ଆଉ ପିକୁ ଫିକୁ କରି କରି ଶାଢ଼ୀ ମିଲୁଛେ ବେଲେ ଆଉ କାଣା ଟେନସନ୍ କହୁନ୍? ଆଉ ନିକେ ଇଟା ତ ମୁଇଁ ନି ଦେଖେଇଥିତି, ଆଉ ବେଲେ ଫେର୍ ଘାଏ, ସେ ଦୁଇ ତିନି ଲୋକ୍ ଯେନ୍ ଅଛନ୍ କମେଣ୍ଟ କରବେ, ବେଲେ ନିଜର୍ ଲାଗି ଘିନଲ, ଆଉ ତମର୍ ଜେଠାନ୍ ଲାଗି ନି ଘିନଲ, ଶାଶ୍ ଲାଗି ନି ଘିନଲ, ତାକର୍ ବେଶୀ ଟେନସନ୍। ଏତେ ଯଦି ଟେନସନ୍ ଅଛେ ବେଲେ ଗୁଟେ ଗୁଟେ ଶାଢ଼ୀ ମୋର୍ ଏଡ୍ରେସ୍‌ରେ ପଠେଇ ଦେତେ କି ଆରାମସେ ପିନ୍ଧତୁ ଆମେ। ଆଉ ମୋର୍ ଶାଶୁ ଲାଗି ତ ପୁଅ ଜୁନ୍ତିଆରେ ଘିନା ହେବା, ଆମର୍ ଶାଶୁ ଏନ୍ତା ଶାଢ଼ୀ ମାନେ ପିନ୍ଧନ୍ ଏକାନି। ଆଉ ଏଇଟା ତ ରେଡ୍ କଲର୍ ଦେଖିଲେ, ଆଉ ଏଇଟା ନାନୀଟା ଅଛେ, ଏଇଟା ବ୍ଲୁ ତ ନି, ସ୍କାଏ କଲର୍, ଆଉ ବାକି ଏଇଟା ବେଶୀ ଭଲ୍ ଲାଗୁଛେ। ଏଇଟା ରେଡ୍ ପୁରା ସେମ୍ ଟୁ ସେମ୍। ସେମ୍ ଟୁ ସେମ୍ଟା ଅଛେ, ଏଥିରେ ବ୍ଲାଉଜ୍ ପିସ୍ ବି ଆସିଯିବା। ତ ଏଇଟା ବ୍ଲାଉଜ୍ ମାନେ ସିଲାମୁ, ଇହାଦେ ତ ଅଛେ ତାହେଲେ ଗୁଟେ 2 ଦିନ, ଆଉ ସିଲାବାକେ ଫେର୍ ଟାଇମ୍ ଲାଗ୍ବା। ବାକି ଇ ବର୍ଡ଼ର୍ ଲାଗି ଟିକେ ଲାଗୁଛେ, ହେଲେ ନି କେଁ ପୁରା ସେମ୍। ଆଉ ଏଇଟା ତ ବେଶୀ ଭଲ୍ ଲାଗୁଛେ ବ୍ଲୁ କଲର୍। ଏଇଟା ମୋରଟା, ଆଉ ଏଇଟା ନାନୀରଟା। ତ ଏଇଟା ଆମେ ନୂଆଖାଇ ଦିନ ଇ ଶାଢ଼ୀ ପିନ୍ଧବାର ଅଛି। ଆଉ ଯେନ୍ ମାନେ କମେଣ୍ଟ କରିଥିଲେ, ଆଉ ସେମାନେ ମାନେ ଫେର୍ ତମର୍ ଶାଶ୍ ଲାଗି ନି ଘିନଲ ବୋଲବେ ବେଲେ, ଯାହା ଯାହାକେ ପ୍ରୋବ୍ଲେମ୍ ହଉଛେ, ତ ମୋର୍ ଏଡ୍ରେସ୍‌ରେ ଗୁଟେ ଗୁଟେ ଶାଢ଼ୀ ମାନେ ପଠେଇଦେବେ ପ୍ଲିଜ୍। ତ ଏଇଟା ଦେଖୁନ୍, ଏଇଟା ଆମର୍ ଘରର ଅବସ୍ଥା ଟିକେ ଦେଖୁନ୍। ଆଜି ନିକେ କିଚେନ୍‌ରେ କାମ୍ ଚାଲଲାନ ବେଲେ ଆକ୍ଚୁଆଲି ଏଇଟା କାଣା ଥିଲା, ଏଇଟା ଆମର୍ ଆଗରୁ ଥିଲା ବାଥରୁମ୍। ବାଥରୁମ୍‌ର ଏଇଟା ଥିଲା ବେଲେ ଯିବାର ରାସ୍ତା। ବେଲେ ଆମର୍ ଉପରେ ଆମେ ହେନ୍ତା ହିସାବେ ଘର୍ ବନେଇନି, ଏଇଟା ଖାଲି ଚିକେନ୍ ମଟନ୍ ରାନ୍ଧବାର୍ ଲାଗି ବୋଲିକି ରନ୍ଧା ଘର୍ ବନା ହେଲା, ଆଉ ମୋର୍ ଭିଡ଼ିଓ ଲାଗି ବନା ହେଲା। ସେଥିର୍ଲାଗି ବୋଲିକିରି କିଚେନ୍ ଛୋଟ୍ଟେ ବନାଲୁ। ଆଉ ନିକେ ଇଟା ନିକେ ଇ କବାଟ୍‌କେ ଆଉ ସିମେଣ୍ଟରେ କ୍ଲୋଜ୍ ନି କରିନ, ଇଟା ଦେଇକରି ଜଷ୍ଟ ଖାଲି ପ୍ଲାଏ ଦିଆ ହେଇଥିଲା। ଆଉ ନିକେ ସେଥିର୍ଲାଗି ବୋଲିକିରି ଡିଆଁ ଦେଖୁନ୍, ହେଟା ଯାହା ବି ଯେନ୍ ଗ୍ୟାସ୍ ଧୁଆ ପାଏନ୍ ମାନେ ଆସିକରି ସବୁ ଡିଆଁ ହେଇଯାଇଛେ। ଆମର୍ ବେଡରୁମ୍‌ର କବାଟ୍‌କେ ବି ପୁରା ଲାଗିଯାଇଛେ। କେନ୍ତା ଅବସ୍ଥା, ଇସାର କବୋର୍ଡ କେନ୍ତା ଅବସ୍ଥା ହେଇଛେ ଦେଖୁନ୍, କିଛି ବି ନି ଥାଇ ତଲେ ଆରୁ। ବେଲେ ଇଟା ଜଷ୍ଟ ଖାଲି ଘିଚି ଦେଲାକେ ସବୁ ଜିନିଷ୍ ବାହାରି ଗଲା। ବେଲେ ଆଜି ଆମେ ଇଟାରେ ଇ ରାସ୍ତାକେ ପହେଲା କ୍ଲୋଜ୍ କରମୁ, ଆଉ ସବୁ କବୋର୍ଡ ମାନେ ବି ସବୁ ଖୁଲା ହେବା, ଆଉ ନୂଆ ସବୁ ବନା ହେବା, ନାଇଁ ହେଲେ ନିକେ ସାଇଡ୍ ମାନେ ବି ସବୁ ଡିଆଁ ଲାଗିଯିବା ପୁରାପୁରି। ଆଉ ଆମେ ପୁରା ଦେଖୁନ୍, ଆମକୁ ଇଟା ପୁରା 15 ବରଷ ହେଲାନ, 15 ବରଷ କିଛି ବି ପ୍ରୋବ୍ଲେମ୍ ନାଇଁ ହେବାର୍ ତେଲେ, ଯେତେ ବି ଆମେ କବୋର୍ଡର କାମ୍ କରିଥିଲୁ, ବାକି ନିକେ ରନ୍ଧା ଘର୍ ଲାଗି ନିକେ ବହୁତ ଅସୁବିଧା। ତାପରେ ହେଟା ତ କାମ୍ ଚାଲିଛେ, ତାପରେ ଇଟା ତଲକେ ଆସଲିନ, ଇଟା ରନ୍ଧା ବଢ଼ା ଷ୍ଟାର୍ଟ କରମୁ। ଆଉ ଇଟା ତ ସେ ବିହିଡ଼େନ୍ ଛତି, ଇହାଦେ କେତନି କେତେ ରେଟ୍ ଅଛେ ଇଟା। ଆଉ ଆଜି ଇଟା ଫେର୍ ଅଧା ତ କିରା ବାହାରସି, ଭଲସେ ପୁରା ଆଁଖ୍ ଖୁଲି ଖୁଲି କରି ନିକେ ବାଛବାକେ ପଡ଼୍ସି। ଆଉ ଇଟା ପୁରା ହଲ୍ଦି ପାଏନ୍ ଥି ପୁରା 2-3 ଚାମଚ ହଲ୍ଦି ଦେଇ ଦେଇଛେଁ, ଯେହେତୁ ନିକେ ବାଇଚାନ୍ସ କେନ୍ କିରା କୁରି ଯଦି ସେ ସାନ୍ ସାନ୍ଟା ପୁରା ବାହାରସନ୍ ଧଲା ଧଲାଟା, ଆଉ ହଲ୍ଦି ପାଏନ୍ ଥି ନିକେ ପୁରାପୁରି ଅଧା ଘଣ୍ଟା ବୁତରାବେ, ଆଉ ଚାର୍ ପାଞ୍ଚ ଥର ପୁରା ଧୁଇବାକେ ପଡ଼୍ସି, ଯେତେ ବି ସେ କାଦୋ କୁଦା ମାଏଟ୍ ମୁଟା ଥିସି, ତାପରେ ଯାଇକରି ଇଟା ଖାଇ ହେବା। ପୁରା ଡେଞ୍ଜର ଛତି ଏ, ହେଥିର୍ ଲାଗି ବହୁତ ଭଲସେ ଟିକେ ସାବଧାନୀରେ ଧୁଇ ଧୁଆ କରି ଭଲସେ ରାନ୍ଧବାକେ ପଡ଼୍ସି। ଆଉ ଇଆଡ଼େ ଆମର୍ ମାତେ ତାକର୍ ଚାଲିଛେ ଉତ୍ପାତ। ଆଉ ଇଆଡ଼େ ଦେଖୁନ୍, ଯେନ୍ ସେ ପରଦିନର ମାଛ୍ ଥିଲା କେତେନି କେତେ, ବେଲେ ଆଜି ମୁଇଁ ହେଟା ଛେଞ୍ଚେଡ଼ା ବନେଇ ଦଉଛେଁ। ତାର୍ ମୁଡ଼୍ ମାନେ ବି ଥିଲା, ଲେଞ୍ଜ ଥିଲା, ପେଟି ମାନେ ବି ଥିଲା, ତ ସବୁ ମିକ୍ସ କରିକି ଛେଞ୍ଚେଡ଼ା ସେଟା ବନେଇକରି ତାପରେ ଇଟା ଲାଷ୍ଟରେ ଛତି ଆଉ ଦାଏଲ୍ ହେଲାନ, ଆଉ ମାଖନ୍ ଶାଗ୍ ରାନ୍ଧବାର୍ ଅଛେ। ମାଖନ୍ ଶାଗ୍ ଇଆଡ଼େ ମୁଇଁ ସିଝେଇଛେଁ ହେଟା ପ୍ରେସର୍ କୁକର୍ ଥି। ବେଲେ ନିକେ ଆଜି ଇଟା ଏକା ଆମର୍ ଖାନା ପିନା, ଆଉ ଛତି ଇଟା ଦେଖୁନ୍ ହେଇଗଲାନ, ଆଉ ମାଛ ଛେଞ୍ଚେଡ଼ା ବି ହେଇଗଲାନ। ଆଉ ଇଆଡ଼େ ଇଟା ସିଝେଇଛେଁ ମାଖନ୍ ଶାଗ୍, ଯେନ୍ଟା କି ମୋର୍ ବହୁତ ଫେଭରାଇଟ୍ ଏ। ଆଉ ମାଖନ୍ ଶାଗ୍ରେ ଦେଖୁନ୍ କଡି, ମାଖନ୍, ଜହ୍ନି ଦିଆ ହେଇଛେ। ଆଉ ନିକେ ନୂଆଖାଇ ଦିନେ ନିକେ ଯେତେ ବି ଶାଗ୍ ଅଗଲିସି ନିକେ, ବିଶ୍ୱାସ କରୁନ୍, ସବୁ ଶାଗ୍ ମୁଇଁ ଏକ୍ଲା ଖାଇସି ପୁରା। ବହୁତ୍ ରନ୍ଧା ହେସି ନା ନୂଆଖାଇ ଦିନେ, କି ଯେନ୍ କେନ୍ ହିସାବେ ଖାଉଥିମି। ଆଉ ହେଟା ଦହି ବାଇଗନ୍ ବି ହେଇଛେ। ଆଉ ଇଟା ଶାଗ୍ ବି ହେଇଗଲାନ, ବାକି ନିକେ ଏଥି ଟିକେ କଲେ କଲେ ନିକେ ଚିନି ଦେଇଦେଲେ ବହୁତ ଭଲ୍ ଲାଗ୍ସି, ବାକି ଆମେ ଆଉ ଚିନି ନି ଦେବାର୍ ନ। ଆଉ ଆଜି ବି ଚିନି ନି ଦେଇ, ବାକି ଚିନି ଟିକେ ଜଷ୍ଟ ଅଧା ଚାମଚ ବାଗି ପକେଇଦେବେ ବେଲେ ନିକେ ତାର୍ ଟେଷ୍ଟ ବହୁତ ବଢ଼ି ଯାଏସି, ନି ହେଲେ ମତେ ଫିକା ଫିକା ଲାଗ୍ସି। ଆଉ ବେଲେ ମୁଇଁ ହେଥିର୍ ଲାଗି ମୁଇଁ ଖାଇଲା ବେଲେ ନିକେ ମୋର୍ ଥି ଟିକେ ଚିନି ପକେଇ ଦେସି ଆଉ ମିକ୍ସ କରି କରି ଖାଏସି। ବାକି ଇ ଟାଇମ୍ରେ ଚିନି ଟିକେ ଦେଲେ ନିକେ ବହୁତ ବଢ଼ିଆ ଲାଗ୍ସି। ଆଉ ଏଇଟା ଥିଲା ଆମର୍ ସବୁ ରନ୍ଧା ବଢ଼ା, ରନ୍ଧା ବଢ଼ା ସବୁ ସର୍ଲା। ଉପରେ ହେଟା କାମ୍ ଚାଲିଛେ ତାଲି, ଆଜ୍ ଦିନ ଭର୍ ପୁରାପୁରି ଘାଣ୍ଟି ହେବାକେ ପଡ଼ବା। ଆଉ ସିମେଣ୍ଟ ଫିମେଣ୍ଟ କଥା ତ ନି କହୁନ୍ ନ। ଆଉ ହେ ତରକାରୀ ହେଟା ଉଲଚି ଦେଇଛେଁ, ତାପରେ ମୁଇଁ ହେଟା ମାଛ୍ ମୁଛି ଲଗାଲି। ଆଉ ଘରର ଅବସ୍ଥା ଟିକେ ଦେଖୁନ୍। ଅବସ୍ଥା ହେଇଛେ। ହ୍ୟାଲୋ। ସବୁଆଡ଼େ ଘର୍ ଦୁଆର୍ ଅସ୍କଟ୍ ହେଇକରି ପଡ଼ିଛେ ବେଲେ ଇଟା ଇନେ ଆସିକରି ଖାଉଛନ୍। ଆଉ ଇତାଙ୍କୁ ବି ଭିଡ଼ିଓ ବନାଲେ ପ୍ରୋବ୍ଲେମ୍ ହେସି, ତ ମୁଇଁ ହେଥିର୍ ଲାଗି ଇତାଙ୍କୁ ବି ଆର୍ ଭିଡ଼ିଓରେ ନି ଆନେନ। ଆଉ ନିକେ ସେ ରିଶାକେ ଯେନ୍ କମେଣ୍ଟ ଯେନ୍ କରିଥିଲେ, ବେଲେ ନିକେ ଯେନ୍ ରାଗ୍ କାଣା ଦେଖବା, ରିଶାର ଭିଡ଼ିଓ ପତର୍ କିଛି ବନାବୁନି କରବନି ବୋଲୁଥିଲେ ମତେ। ଆଉ ମୁଇଁ କାର୍ ଭିଡ଼ିଓ ବନାମି ହେନ୍ତା ସେ ନି ଆସନ୍, ରିଶା ନି ଆସେ, ଇଶା ନି ଆସେ, ଆରୁ ବାକି ଘରର୍ ଲୋକ୍ କେହି ନି ଆସନ୍, ତ କିଏ ନିଜର୍ ଭିଡ଼ିଓ ନିଜେ ବନାମି? କାଣା କରବେ କହୁନ୍ ପୁରାପୁରି। ହେଲେ ତାପରେ ଏଇଟା ନିକେ କଲ୍ୟାଣୀ ଆସଲା, ବିଚରି ଭୁକେ ସୁସେ ଏଇଟା ଆଏଲା। ଆମର୍ ଘରର୍ ତ ଅବସ୍ଥା, ଆମେ ତ ଖାନା ପିନା କରି ସାରିଥିଲୁନ। ତାପରେ ଲାଷ୍ଟକେ ଏଇଟା 4 ବାଜଲାନ, 4, 4:30 ଆଡ଼େ ହଉଛେ। ଏଇଟା ପକୁଡ଼ି ଆରୁ ସିଙ୍ଗଡ଼ା କେନୁ ନୁରି ଖୁଜିକିରି ଆନିଦେଲେ, ବେଲେ ଏଇଟା ଖାଉଛେ ଇହାଦେ ହେଟା। ଖାନା ପିନା ଆଜି ବେଲେ ଭାତ୍ ଭୁତି କିଛି ନି ଖାଇ ବୋଲିକିରି। ଆର୍ ଘର୍ ଦୁଆର୍ ଏଇଟା ଚାଲିଛେ ମୋର୍ ସଫା ସୁତର୍। ଆଉ ଦେଖୁନ୍, ଏଇଟା ଅଧା ପୁରା ସବୁ ଏଇଟା ମାନେ ସବୁ କମ୍ପ୍ଲିଟ୍ କରାହେଲା। ଆରୁ ନିକେ ହେଟା ଗୁଟେ ସେ ଚିମ୍ନି ହାଡ଼ା ଯିବାର୍ ଲାଗି ରାସ୍ତା ବେଲେ ଗ୍ୟାସ୍‌କେ ନିକେ ଇ ସାଇଡ୍ ଯେନ୍ ଅଛେ, ଆର ସାଇଡ୍ ମୁଇଁ ଏଇଟା ଚେଞ୍ଜ କରମି, ହେ କାମ୍ କଲା ବେଲକେ। ବେଲେ ନିକେ ଇଆଡ଼େ ପାଏନ୍ ଭଲସେ ଧୁଇ ନି ହେବାର୍ ବୋଲିକିରି ସିଆଡ଼େ ପୁରା ପୁରି ସ୍ଲୋପ୍ ତଲ୍ ହେଇଯାଇଛେ। ଆଉ ହେ ବେସିନ୍ ପାଖେ ରଖମି ବେଲେ ନିକେ ଭଲସେ ଧୁଇ ହେବା ଆଉ ସଫା ସୁତର୍ ରହେବା। ବେଲେ କିଚେନ୍‌ର ଅବସ୍ଥା ଦେଖୁନ୍, ସବୁ ସଫା କରା ଚାଲିଛେ, ସବୁ ପଲସ୍ତରା ମାନେ ସବୁ ହେଇଗଲାନ। ଆଉ ଏଇଟା ଲାଗି ପାଟିକେ ସଫା କରୁଛେ। ତାପରେ ଏଇଟା ରାତିରର୍ ଭିଡ଼ିଓ ଏଇଟା। ଯିବୁ ବୋଲଛେ। କାହିଁକି? ବୁଲୁ। ଯା ରେ, ହେଲାନ। ତ ଇହାଦେ ନିକେ 11:30 ହେଲାନ, 11:30 ହେଲାନ, ଏଇଟା ଖାନା ପିନା ଚାଲିଛେ। ଆଉ ଇମାନେ ହେଟା ଖାଇସାଇଲେନ। ଆଉ ନିକେ ଏଇଟା ଆମେ ବସିକରି ଖାଉଥିଲୁ, ରାତିର୍ 11:30 ବାଜିଥିଲାନ। ଆଉ ଏଇଟା ରିଶା ତାର୍ ଚାଲିଛେ ଭିତରୁ ବାହାର, ବାହାରୁ ଭିତର। ତ ଏଇଟା ଥିଲା ଆଜି ଆମର୍ ଭିଡ଼ିଓ। ଆଜି ପୁରାପୁରି ମୋର୍ ହାତ୍ ଯେନ୍ ଦରଦ୍ କରୁଛେ ନି କହୁନ, ଏତେ କାମ୍। ଇଟା ତ ସିମେଣ୍ଟ ଗୁଣ୍ଡ ତ ପୁରା ଚାର୍ ଥର୍ ବନ୍ଧାଲି ଘର୍, ଚାର୍ ଥର୍ ବନ୍ଧେଇକରି ପୁଛିକରି ସବୁ, ତଥାପି ବି ସଫା ନି ଲାଗ୍ବାର୍। ହେଟା ଦୁଇ ତିନ୍ ଥର୍ ଆଉ ପୁଛଲେ ଯାଇକରି ହେଟା ଟିକେ ସଫା ଲାଗ୍ବା। ଆରୁ ସିମେଣ୍ଟ ଫେର୍ ଇଟା କବୋର୍ଡ଼ କାମ୍ ମାନେ ହେବା ତାଲି, ଆରୁ ସେଥିର୍ ଲାଗି ଇଟା ମୁଇଁ ନୂଆଖାଇ ସରଲେ କାମ୍ ଷ୍ଟାର୍ଟ କରମୁ। ଆଉ ଇହାଦେ ଯଦି କାମ୍ ତ ଇହାଦେ ସରେନି, ଯେନ୍ତା ହେଲେ ବି ମାସେ ତ ଲାଗ୍ବା ହିଁ ଲାଗ୍ବା। ବେଲେ ଇହାଦେ କାମ୍ ଷ୍ଟାର୍ଟ କରିଦେଲେ ଆଉ ନୂଆଖାଇ ଲାଗି ଆର୍ ସଫା ସୁତର୍ କରବାର୍ ଲାଗି ଆର୍ ଭଲ୍ ନି ଲାଗେନ। ବେଲେ ଘର୍ ଦୁଆର୍ ଟିକେ ସଫା ସୁତର୍ କରମି, ତାପରେ ଯାଇକରି ନୂଆଖାଇ ପରେ ତାପରେ କବୋର୍ଡ଼ କାମ୍ ଯାହା ବି ଷ୍ଟାର୍ଟ କରମୁ। ସେତକ୍ ସବୁ କପଡ଼ା ଲତା ନେଇକରି ଗେଷ୍ଟ ରୁମ୍‌ରେ ଇସାରଟା ସବୁ ଚନ୍ତି ଚନ୍ତି କରି ଫେର୍ ରଖବାର୍ ଅଛେ, ସବୁ ଗଦେଇ ଦେଇଛେଁ। ବେଲେ କହୁଁ ପୁରା ଆଜି ପୁରା ଦିନ ଭର୍ ପୁରା କାମ୍ କରି କରି ମୋର୍ ଅବସ୍ଥା ଖରାପ୍ ହେଇଗଲା।